ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ନମସ୍କାର। ଆଉ ସମସ୍ତେ ତ ଭଲ୍ ଭାଲରେ ଥିବେ, ମା ଭୈରବୀ ସମସ୍ତଙ୍କୁ ଭଲରେ ରଖିଥାଉନ୍। ଆଉ ବୁଲାବୁଲି ଭିଡ଼ିଓ ତ ଦେଖିଲେ, କେନ୍ତା ଲାଗଲା ଯେ କହିବେ। ଆଉ ଯେନ୍ମାନେ ଯାଇଥିବେ ତ ସେ ଜାଣିଥିବେ, ଆଉ ଦେଖିଥିବେ ବି ସେ ଜାଗା। ଆଉ ନୂଆ ଜାଗା ତ ନୁହେଁ, ଦେଖିଥିବେ। ଆଉ ଯେନ୍ମାନେ ନାଇଁ ଦେଖି, ତାଙ୍କର୍ ଲାଗି ଟିକେ ନୂଆ। ଆର୍ ଚାଲୁନ୍, ଆଜି ଆମେ ବନାମା ଗୁଟେ ନୂଆ ଜିନିଷ। ଆର୍ ମୋର୍ ଭାଉଜ କାଣା ବନଉଛନ୍ ଯେ ଦେଖମା, ମୋର୍ ସାଙ୍ଗେ ସାଙ୍ଗେ ଥାଉନ୍, କେନ୍ତି ବନଉଛନ୍ ଯେ ଦେଖମା। ଆର୍ ସମସ୍ତଙ୍କର୍ ଫେଭରାଇଟ୍ ସେଟା। ଆର୍ ଚାଲୁନ୍ ଦେଖମା, ଏନ୍ତି ମୋର୍ ସାଙ୍ଗେ ସାଙ୍ଗେ ଥାଉନ୍। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆର୍ ଚାଲୁନ୍ ଯିମା। ଦେଖୁନ୍, ଏଇଟା କ୍ଷୀର 2.5ରୁ 3 ଲିଟର ହେବା। ଆଉ ତାପରେ ଏଇଟା ଭିନେଗାର ପକେଇକିରି ଛିଡ଼େଇ ଦେଲୁ, ଗ୍ୟାସ୍ରେ ବସେଇ ଦେଇକିରି। ଆଉ ଏଇଟା ଛିଡ଼ିଗଲା। ଛିଡ଼ିଗଲା ପରେ ଏଇଟା ଧୋତି କପଡ଼ାରେ 2ରୁ 3 ଘଣ୍ଟା ପୁରା ଝୁଲେଇକି ରଖିଦେଲେ ଟାଇଟ୍ରେ। ତାରପରେ ଏଇଟା ଖୋଲିଦେଲେ। ଦେଖୁନ୍ କେନ୍ତା ହେଇଛେ। ଏଇଟା ଘରେ ତିଆରି ଛେନା, ଏଇଟା ଫ୍ରେଶଟା। ଆଉ ତାପରେ ଏଇଟାକେ ଭଲସେ ଏଇଟା ଚିଟକି ଦେବେ। ଆଉ ଭଲସେ ଏଇଟା ମିଶାଲେ ଯାଇକରି ଭଲସେ ଦଳିକିରି ପୁରା ଚିକଣ ହେବା, ନାହେଲେ ଭଲ୍ ନାଇଁ ହୁଏ। ଆଉ ଦେଖୁନ୍ ଏଇଟା କେନ୍ତା କରୁଛନ୍ ଯେ, ଏଇଟା ଭଲସେ ମିଶାବେ। ଆଉ ସେ ବହୁତ ବଢ଼ିଆ ବନାସନ୍। ଆଉ ଏଇଟା ପୁରା ଝାଲ୍ ନାଲ୍ ହେଇଯାଇଥିଲେ ଯେ ମୁଇଁ ଆଉ ଫେସ୍ ନାଇଁ ଆଣଲି। ଆଉ ଟିକେ ଗରମ ହଉଥାଏ ହେଦିନ ବହୁତ। ହଉ, ଚାଲୁନ୍ ଦେଖମା ଆଗକେ। ଦେଖୁନ୍ ଏଇଟା କେନ୍ତା ହେଲାନ ଯେ, ପୁରା ମିଶେଇ ମିଶେଇ ପୁରା ବହୁତ ଟେ ଚିଟକିବାକେ ପଡ଼୍ସି। ନାଇଁ ଯଦି ଭଲସେ ମିଶାବେ ବେଲେ ଫାଟି ଫାଟି ଯିବା। ଦେଖୁନ୍, ବହୁତ ବଢ଼ିଆ ସେ ଏଇଟା ମିଶଉଛନ୍। ବହୁତ ଟାଇମ୍ ଟିକେ ଲାଗ୍ବା, ଆଉ ଯଦି ଭଲସେ ନାଇଁ ମିଶବା ବେଲେ ନାଇଁ ହୁଏ ଭଲ୍। ଏଇଟା ମିଶେଇ ଦେବେ ସବୁକେ, ଆଉ ଯେ ତାପରେ ଫେର୍ କାଣା କାଣା କରିବେ ଦେଖମା। ଦେଖୁନ୍, ଏଇଟା ପୁରା ମିଶିକିରି ପୁରା ଚିକଣ ହେଇ ଆସ୍ଲାନ। ଦେଖୁନ୍, ତାପରେ ଏଇଟା ଗୋଲ୍ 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 କରୁଛନ୍। ଆଉ କିଏ ସୁଜି ଦେସନ୍, କିଏ ମଇଦା, ଆଉ କିଏ କର୍ଣ୍ଣଫ୍ଲୋର୍, କିଏ ଚିନି ଗୁଣ୍ଡ, ଏନ୍ତା ବହୁତ ଜଣ ଦେସନ୍। ଆମେ କିଛି ନାଇଁ ଦେଇ ଏଥିରେ। ଭାଉଜ ଆଜି କିଛି ନାଇଁ ଦଉଁ, ଖାଲି ଛେନାରେ ନ କର୍ମା ବୋଇଲେ। ଦେଖୁନ୍, ଏଇଟା ଗୋଲ୍ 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 ବନାଲେନ। ଏଇଟା ବନେଇ ସାରିଦେଲେ। ତାପରେ ଆମେ କାଣା କର୍ମା ଯେ ଦେଖମା। ଏ ଦେଖୁନ୍, ବନା ସରିଗଲା। ଆଉ କେତେ ହେଇଛେ ଏଇଟା ଗଣୁଥିଲେ। ତାପରେ ଏଇଟା ଚିନି ପ୍ରାୟ ହେବା କେଜିଏ ବାକି ଚିନି ଦେଇଥିଲେ, କେଜିଏ ଚିନି। ଆଉ ଯେତ୍କି ଚିନି ଦେବେ ମାପିକିରି ବି ତାର୍ ତିନ୍ ଗୁଣ୍ ପାଣି ଦେବେ, ପାଣି ଟିକେ ଅଧିକା ଦେବେ। ଆଉ ବହଳା ଶିରା ହେବା ବେଲେ ଟିକେ ରସ ନାଇଁ ଭେଦେ ଭଲସେ। ଆଉ ତାର୍ ତିନ୍ ଗୁଣ୍ ଇଟା ପାଣି ଦେଇଦେଲେ, ଗୁଟେ ଗିନା ଚିନିରେ ତିନ୍ ଗୁଣ୍ ପାଣି, ତିନ୍ ଗିନା ପାଣି। ତାପରେ ସେଥିରେ ଯାହା ମଇଳା ଥିବା ବାହାରି ପଡ଼ବା। ଏଇଟା ଅମୁଲ ଟିକେ ଗୁଳି ଦେଲେ, ଅମୁଲ ଗୁଟେ ଚାମଚ ଗୁଳିକିରି ସେଥିରେ ପକେଇଦେଲେ। ଦେଖୁନ୍, ଏଇଟା ଗୁଲୁଛନ୍ ଅମୁଲକେ, ଅମୁଲ ଗୁଳିକିରି ଏଇଟା ପକାବେ। ଅମୁଲଟା ଢାଳି ଦେବେ ଏଥିରେ। ଏଇଟା ଚିନିଟା ଘାଣ୍ଟି ଦଉଛନ୍, ପୁରା ପାଣିଆ ଶିରା ହେବା। ପାଣିଆ ଶିରା ହେଲେ ନ ଭଲ୍ ହେସି। ଦେଖୁନ୍, ଏଇଟା ସେ ଅମୁଲ ଯେନ୍ ଗୁଳିଥିଲେ, ଏଇଟା ଢାଳିଦେବେ। ଏଇଟା ଢାଳିଦେଲେ ଦେଖିବେ କେନ୍ତି ସେଥିରେ ଯାହା ମଇଳା ଥିବା ସବୁ ପୁରା ପଲେଇ ଆଇବା, ବାହାରି ପଡ଼ବା। ଏଇଟା ଫୁଟି ଯାଉଛି ଟିକେ, ଫୁଟି ଯିବା ଭଲ୍ କରି। ଦେଖୁନ୍, ମଇଳା ମାନେ କେନ୍ତି ସାଇଡ଼୍ରେ ବାହାରି ପଡ଼ଲା ଯେ ପୁରା ସଫା ହେଇଯିବା ମଇଳା, ପୁରା ବାହାରି ପଡ଼ଲା ମଇଳା ଯାକ। ତାକେ ଏବେ ଚାମଚରେ ଏଇଟା କାଢ଼ି ଦଉଛନ୍। ଦେଖୁନ୍, କେନ୍ତା କରି ବାହାର କରିଦଉଛନ୍ ଯେ। ସବୁ ମଇଳା ବାହାରି ପଡ଼ଲେ ପୁରା ସଫା ଭଲ୍ ଲାଗ୍ବା ବି। ବାହାରି ପଡ଼ଲାନ। ତାପରେ ଏଥିରେ ଗୁଜୁରାତି ଗୁଣ୍ଡ ଗୁଣ୍ଡା ସବୁ କୁଟି କୁଟାକି ଦେମା, ଟିକେ ବାସ୍ନା ଭଲ୍ ହେବା। ଦେଖୁନ୍, ଏଟା ସଫା ହେଇଗଲା ପୁରା। ଏଟା ଫୁଟିଗଲାନ, ଫୁଟବା ଟିକେ ଭଲସେ। ପୁରା ମୁଟା ଶିରା ନାଇଁ ହୁଏ, ପତଲା ଥିବା। ଦେଖୁନ୍, ଏଥିରେ ଗୁଜୁରାତି ପକେଇ ଦେଇ ସାରିଲେନ, ମୁଇଁ ଭିଡ଼ିଓ ନାଇଁ କରିପାରିଲି। ଗୁଜୁରାତି କେତେଟା ଛେଚିକରି ପକେଇ ଦେଇଛନ୍ ବାସ୍ନା ଲାଗି। ଆଉ ତାପରେ ଏଇଟା ରସଗୁଲା ଯାହା ବନେଇଥିଲେ ସବୁକେ ଏଇଟା ଛାଡ଼ି ଦଉଛନ୍ ବଲ୍ ମାନେ। ଆଉ ଏଇଟା ଫୁଟୁଥିବା ଛାଡ଼ିଦେବେ ବୋଇଲେ ପୁରା ବଡ଼ ବଡ଼ ହେଇ ଫୁଲିଯିବା। ଦେଖୁନ୍ କେନ୍ତି ଛାଡୁଛନ୍ ସବୁ ଯାକ ଫୁଟୁଥିବା ପାଣିରେ। ଦେଖୁନ୍, ଆମର ରସଗୁଲା ରେଡି ହେଇଗଲା। ଆର୍ କାହା କାହାକେ ପସନ୍ଦ ଯେ କହିବେ। ବହୁତ ବଢ଼ିଆ ହେଇଥିଲା, ପୁରା ସ୍ପଞ୍ଜ ଭଳିଆ ହେଇଥିଲା ଆର୍ ବହୁତ ଟେଷ୍ଟି ବି ହେଇଥିଲା। ବହୁତ ବଢ଼ିଆ ବନେଇଥିଲେ। ହଉ, କାହା କାହାକେ ପସନ୍ଦ କହିବେ। ଆଉ ଭିଡ଼ିଓ ତ ବେଶୀ ଲମ୍ବା ହେଇଯିବା। ଆଉ ଦେଖିଲେ ତ କେନ୍ତା ଦିଶଛେ କହିବେ। ଆଉ ଦେଖିଲେ ତ ଭିଡ଼ିଓ କେନ୍ତା ଲାଗଲା ଯେ କହିବେ, ଆର୍ କାହା କାହାର ଫେଭରାଇଟ୍ ବି ମତେ କହିବେ। ଆର୍ ଚାଲୁନ୍, ମତେ ବହୁତ ଭଲ୍ ଲାଗ୍ସି। ଆର୍ ଭାଉଜ ତ ବହୁତ ବଢ଼ିଆ ବନାସନ୍। ଆର୍ ଦେଖିଲେ ମୋର୍ ଭାଉଜ କେନ୍ତି ବନାଲେ ଯେ। ତାହେଲେ ମୁଇଁ ଭିଡ଼ିଓଟା ଆଜି ଇନେ ରଖୁଛେଁ। ଆର୍ ଫେର୍ ଭେଟ୍ମା ଗୁଟେ ନୂଆ ଭିଡ଼ିଓରେ। ରହିଲି, ନମସ୍କାର।